ତମର ୟୁଟ୍ୟୁବ ପେମେଣ୍ଟ ଆସିଗଲା, କେନ୍ତା କରବ ଭାଇ? ପଇସା ଭାଗ କରବ? Hello guys, welcome to my new vlog. ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ତମେ ଭଲ୍ ନେ ଥିବ ଆର୍ ମୁଇଁ ବି ଭଲ୍ ନେ ଅଛେଁ। ତ ଗାଇଜ, ଆଜି ଆମର୍ ଗାଁ ନେ ଅଛେ ବୁଢ଼ା ଅଜା ପୂଜା, ଆଉ ଏ ଆମର୍ ସାମ୍ନାରେ ଏଟା ଗୁଡ଼ି ନେ ଅଛନ୍ ବୁଢ଼ା ଅଜା ବାବୁରା। ତ ଦେଖ, ଟିକେ ସଫାସୁଫି ବି କରିଦେଲା ଆଗାଡ଼େ। ଆଉ ଆମର୍ ଚାଟି ଆଜି ବେଲେ ସ୍କୁଲ ବି ଛୁଟି ହେ, ସେଥିର୍ଲାଗି ନାଇଁ ଯିବା। ପଢ଼ା ହେ? କେନ୍ତା? ତ ହେ ପ୍ରଭୁ, ଦେଖ। ତ ଗାଇଜ, ଚଲ, ଆଜ୍ ପୁରା ବୁଢ଼ା ଅଜା ଗାଁ ଗାଁ ବୁଲମେ, ତାପରେ କାଲକେ ଘଟ୍ ବହିକିନା ବୋଇଲେ ଗାଁ ଗାଁ କିନ୍ଦ୍ର ହେବେ ଆଉ ଆମ ଘରେ ବି ସେ ସୋମ ଭରତି ମାନେ ବହିମେ। ତ ଗାଇଜ, ଇଛେନ୍ ମୁଇଁ ଲଗେଇଛେଁ ଆମର୍ ବାଇକ୍ ଲକ୍, ବୋଇଲେ ଦେଖ, ଚେନ୍ ନାଇଁ ହେଇଛେ, ହିଟ୍ ହେଇଗଲା। ତ ଏଟାକେ ଲଗାବାର ପଡ଼ବା ଭାଇ। ଆଉ ଚલો, ଲଗା ଲୁଗି କରିକିନା ଟିକେ ୱେଟ୍ ତ କରବାର ପଡ଼ବା ଏକା ବନାବା ପାଖେ। ତ ଜଗମା ଟିକେ। ତ ଗାଇଜ, ଇଛେନ୍ ମୁଇଁ ଦଶପୁର ଆଇଲି ବେଲେ ଗାଡ଼ି ଗୁଡ଼ା ବନାବାର 12 ବାଜିଗଲା ଭାଇ। ସକାଳ 10 ବଜାରୁ ଗଲି ହେଲେ 12 ବାଜିଗଲା। ଦେଖୁଛ, ହାତନେ ପୁରା ଗାମଛା ଧରିଛେ ଆଉ ଏଟା ଚେନ୍ ବକେଟ୍ ଲଗାଲି ଭାଇ, ଚେନ୍ ପକେଟ୍ ହୋ ଲଗାଲି, ଦେଖୁଛ ତ ଏଇଟା। ଆଉ ଏଛେନ୍ ବେଲେ କାଁ କାଣା ଏନା ଘର ସଫାସୁଫି କରାଯାଇଛେ, ତ ବୁଢ଼ା ଅଜା ଖେଲି ଖେଲି ଏବେ ଭାଇ ସବକର୍ ବାର ଦୁଆର କେ ଯାଏସନ୍। ତ ଚାଲ, ତମକେ ଦେଖଉଛେଁ। ଆଉ ଆମର ଚାଟି ମାନେ ଦେଖୁଛ ତ, ପୁରା କଥା ନାଇଁ ମାନବା ଭାଇ, ଯେତେବେଲେ ଭିଡ଼ିଓ ବନଉଛେ ସେତେବେଲେ ବଜେଇ ପକଉଛେ ଜୋର ସେ, ଦେଖୁଛ। ତ ଗାଇଜ, ଏବେ ବେଲେ ବୁଢ଼ା ଅଜା ଚଲଲେ ନା, ଆଉ ସବୁଆଡ଼େ ଗାଁ ଗୁଲା ପୁରା ବେଲେ ଯିବା ହୋ, ସବକର୍ ଘରକେ ଯିବା, ଆଉ ବନ୍ଦାପନା କରବା ସବୁ ଘର, ବେଲେ ସବୁ ଘରକେ ବୁଲବା। ତ ଚାଲ ଭାଇ, ଆମ ଘର ଆଡ଼େ ହେଲେ ବି ମୁଇଁ ଦେଖଉଛେଁ, ଆଉ ଆମର ଏଇ ଜାଗା ଯେନ୍ ବୁଢ଼ା ଅଜା ପାଠ ପୂଜା କରସନ୍, ସେ ଜାଗାନେ ବି ପୂଜା କରମା। ତ ମୁଇଁ ତମକେ ଆସଲେ ଦେଖଉଛେଁ, ଚାଲ। ଏଟା ଆମର ହେଲା ବୁଢ଼ା ଅଜା ପାଠ ପୂଜା ଘର। ଆଉ ଏଇ ସାଇଡ୍ ଅଛି ଆମର ଦୁକାନ। ଜେସିବି ଆଜି ବନ୍ଦ। ଜାନ ଦେଖ, ବୋଲେ ଦେଖୁଛ ତ, ବୋଲେ ବନା ବନି କରିଛନ୍, ଆଉ ଏ ସାଇଡ୍ ଯିମା ଏବେ। ତ ଗାଇଜ, ଜୁଗିଛେ ହୋ, ଆମ ଘର ପାସ୍କେ ହେଲେ ଏକା ମୁଇଁ ଦେଖାମି ଭାବୁଛେଁ। ତ ଦେଖ, ଇଆଡ଼େ ବୋଲେ ନଡ଼ା ଫଟା ଚାଲିଛେ। ଆରେ ୟାର, ଫ୍ରଣ୍ଟ କ୍ୟାମେରା ନିକାଲ। ହଁ, ଦେଖ, ନଡ଼ା ପୋତା କରୁଛନ୍ ବୋଲେ ଫ୍ରଣ୍ଟ କ୍ୟାମେରା ଟିକେ ଦେଖେ ଜାନି ହୁଏ ହୋ। ଆଉ ମୁଇଁ ବ୍ୟାକ୍ କ୍ୟାମେରା ନେ ଏକା ଅଧିକାଂଶ ବନାସି ବୋଲେ। ତ ଗାଇଜ, ଇଛେନ୍ ମୁଇଁ ଧଲା ମନ୍ଦାର ତୁଲିକିନା ନଉଛେଁ ହୋ, ବୋଇଲେ ମାଲା ଗୁଥବାର୍ ଲାଗି। ଆଉ ଆମର୍ ଇଆଡ଼େ ଦେଖି ପାରୁଥିବ। ଧରେ ବର ତ। ସେ ନାଇଁ ଗାଧବାର ଗା। ତ ଭାଇ ମାନେ, ଚାଲ ମାଲା ଗୁଟେ ଗୁଥମା। ଆମର ୟୁଟ୍ୟୁବ ପେମେଣ୍ଟ ଆସିଗଲା, କେନ୍ତା କରବ ଭାଇ? ପଇସା ଭାଗ କରବ? ଝଟକି ଗଲା ଦେଖୁଛୁ ତୁ। ସଜି ସଜି। ପିଲା ଏରା ତ ସେ ଟେଙ୍ଗେ ଟେଙ୍ଗେ, ଟେଙ୍ଗେ ଟେଙ୍ଗେ ଭଳିଆ ଦିଶୁଛେ ନା, ଉଠ। ନା, ନା, ଟେଙ୍ଗେ ଟେଙ୍ଗେ କି ନା? ଟେଙ୍ଗେ ଟେଙ୍ଗରେ। ଲା, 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 ଲା। ଇଏ, ଇଏ, କେଁ ହଉଛେ? କରିଦିଅ, କରିଦିଅ, କିଛି ନାଇଁ ହୋ। ତ ଗାଇଜ୍, ଆମର ଇ ଲୋକେ ବେଲେ ଆସଲେ ନା ହୋ, ବେଲେ ଆମର ବୁଢ଼ା ଯା ପାଠ ପୂଜା କରୁଛନ୍, ଏଇ ଜାଗା ଆସଲେ ନା, ଆର୍ ଇ ଲୋକେ ପୂଜା ପାଠ କରୁଛନ୍। ଆଉ ଭାଇ ଚଲ, ଆମର୍ ଘରେ ତ କାଲକେ ପୂଜା ହେବା, ଆମର୍ ଏଇ ଗୁଡ଼ି ନ କାଲକେ ବେଲେ ଘଣ୍ଟ ବଇବେ କି ନାଇଁ। ଆଉ ଇଆଡ଼େ ଦେଖ ମୁର୍ଗୀ। ମୁର୍ଗୀ। ତ ଗାଇଜ୍, ଏବେ ସାଲା ଉପରକେ ଚଘିଛୁଁ ହୋ, ଦେଖ, ଏଇଟା ଆମର୍ ବେଲେ ଚାହାର୍ ଶୁଖେଇଛୁଁ ଏଇଟା। ତ ଏଇଟା ମାନକେ ସଙ୍କଲବାର ଅଛେ ଆମେ। ଚଲୋ ଭାଇ, ଏ ଲୋକ ସଙ୍କଲା ଶୁଖଲି କର୍ମା। ଆଉ ଇଆଡ଼େ ଦେଖ, ଆମର୍ ବୁଢ଼ା ଯା ଏଇଟା ଚାଲିଛେ। କାଁଟା ନୁଡ଼ା? ଦେଖ, ଇଆଡ଼େ ଦେଖ, ବୁଢ଼ା ଯା ଏଇଟା ଚାଲିଛେ। ଆମର୍ ଭୁସ୍କି ଅର୍ଡର ଦଉଛନ୍ ଏଇଟା। ତ ଆମର୍ ପେର୍ରା ବି ଚଗି ଦେଲା ହୋ କେନ୍ତା କେନ୍ତା କିନା। ଆଉ ଏଦେ ସୋମକେ ମୁଇଁ ଚଗାଲି ବଲନୁ। ଆଉ ଚଲ, ଲୋକ ସଙ୍କଲି ଶୁଖଲା କିନା ଯିମା, ରାତ୍ କେ ନା ଏକା ଶୋଇମି। ସାଲା ଉପରେ ଏକଲା ଶୋଇଛେ ନା। ଲେ, ଖାନା ବି ନି ଆବା ଶୋଇ। ଭିଡିଓ ଦେଖା। ତ ଗାଇଜ୍, ଆମର୍ ଭରତ ଏକଲା ହେଇଗଲା, ଦେଖୁଛ ତ, ଛାଡ଼ି ଦେଲୁ ତାକେ। ଆଉ ସୋମ ତ ଉତରି ଦେଲା ଯେନ୍ତା ଯେନ୍ତା କିନା। ଦେଇ ସଙ୍କଲୁଛେ ଏବେ ଚାହାର୍। ତ ଗାଇଜ୍, ଇସନ ମୁଇଁ ବେଲପତର ତୁଲି ଯିମି ବେଲେ ଆମ ଘରେ ଯେନ୍ ଘଣ୍ଟ ବଏମା, ପୂଜା ପାଠ କର୍ମା, ଆମ ଘରେ ଘରେ ଚୈତ୍ରା ମାନମା। ତ ଚାଲ, ମୁଇଁ ଦେଖୁଛେ, ବେଲପତର ତୁଲିକିନା ଆଇଛେ। ତ ଗାଇଜ୍, ଏନର୍ ବେଲପତର ତୁଲମା ନା ବେଲେ ଆମର୍ ଘର୍ ପାଖାପାଖି ନେ ଅଛେ ନା, ଆଉ ଏନର୍ଟା ହେ 10-11ଟା ତୁଲଲେ ହେଇଯିବା। ତ ଗାଇଜ୍, ଏତ୍କି ବେଲପତର ତୁଲଲି, ଏତ୍କି ହେଇଯିବା ନା ହୋ, ଅଧିକ ତୁଲବାର ବି ନାଇଁ ପଡ଼େ ନା। ତ ଗାଇଜ୍, ଏଛେନ୍ ମୁଇଁ ଏଛେନ୍ ଧାନ୍ ଦେଖି ବେଲେ ଦେଖ, ବେଲେ ପାଚୁଛେ ନା ହୋ ଟିକେ ଟିକେ, ବେଲେ ହେବା ନା ଧାନ୍। ଆଉ ବେଲେ ଗାଏ ବଇଲ୍ ମାନେ ଆଏସି ବୋଲିକିନା ମୁଇଁ ଦେଖି ଯାଇଛେଁ। ତ ଦେଖି ପାରୁଥିବ, ପୁରା ଗଜବ ଦିଶୁଛେ ହେଲା। ଆଉ ଭାଇ, ଚାଲ, ଏନୁ ଗଲା ବାଦ ମୁଇଁ ତମକେ ଦେଖଉଛେଁ, ଆମ ଘରେ ବେଲେ କେନ୍ତା କେନ୍ତା ପୂଜା ପାଠ କରସୁଁ, ସେଟା ଦେଖଉଛେଁ। ଆଉ ଭାଇ, ଆଜି ତ ଖରା ପୁରା ବହୁତ କରୁଛେ ହୋ, ବାକି ଆର ଖରା କଲେ ବି ଏଇ ସାଇଡ୍‌ରେ ପୁରା ନଜାରାଟା ମସ୍ତ ଦିଶୁଛେ ପୁରା। ଦେଖ, ଖରା ହେଲେ ବି ଭଲ୍ ଦିଶୁଛେ। ଏଇ ସାଇଡ୍ ଆମର୍ ବନ୍ଧ ଅଛେ, ଆଉ ଆମର୍ ଏଇ ସାଇଡ୍ ଅଛେ ଆମର୍ ଖେତ୍। ତ ଗାଇଜ୍, ଜୁଗେଇଛେଁ ତ ହୋ, ଆମ ଦାଦାର ବାଇକ୍ ଆନିକିନା ଆଇଲି। ଆଉ ଏଛେନ୍ ଏଇ ଜାଗାରେ ଅଛେ, ଦେଖି ପାରୁଥିବ। ପୁରା ଭିଡିଓ ବି ଅପଲୋଡ୍ କରୁଛେଁ ଏବେ ଆମର୍ ଚୈତ୍ରାଟା। ତ ମୋର୍ ବ୍ଲଗ୍ ଏଟା ହେବା, କାଲକେ ହେବା। ତ ଚୈତ୍ରା ଗୁଟେ ଦିନଟା ବେଲେ ଆମର୍ ଗାଁରେ ଯେନ୍ ଚୈତ୍ରା ମାନସନ୍, ସେନର୍ ବ୍ଲଗ୍ ଗୁଟେ ଖାଲି ମୁଇଁ ଅପଲୋଡ୍ କରୁଛେଁ, ଏଟା ବେଣୁଧାରୀ ଅଫିସିଆଲ୍ ନ। ଆଉ ଯେନ୍ଟା ଆର୍ ଗୁଟେ ଚ୍ୟାନେଲ୍ ନ, ସେନ ମୁଇଁ ଅପଲୋଡ୍ କରମି। ये कैसा बना है रे? कैसा बना गुद्दिया रे? ଏ ଚକୁ ଛାଡ଼ସୁ। ଏ, କ୍ୟା ହଉଛୁ? ଏ ବୁଆ। ତ ଗାଇଜ୍, ଇଛେନ୍ ଘଟ୍ ମାନେ ଆବା ନା। ଆଉ ଘଣ୍ଟ ମାନେ ଆବା ନା ବେଲେ ଆମ ଘରକେ ଆଇଲା ବେଲେ ମୁଇଁ ଦେଖୁଛେଁ। ଆଉ ଏବେ ଛେଲ୍ ଢିଲୁଛନ୍ ନା। ଛେଲ୍ ମାନେ ଢିଲା। ଏଟା ଆମର ଭାଞ୍ଜି ଗୁଟେ। ଗାଇଜ୍, ତ ଏବେ ଦୁଇ ଲୋକ୍ ଘଣ୍ଟ ବଇଲେ ନା ହୋ। ଏବେ ବନ୍ଦାପନା ଚାଲିଛେ ଦୁଇ ଲୋକକେ। ଏ ନୁଙ୍ଗଲି। କନୁ। ସକ୍ ବସିଛି, ସକ୍ ବସିଛି। ଏଟା ଆମ ଘରର ଘଣ୍ଟ, ତାପରେ ଏବା ଗାଁର ଘଣ୍ଟ ଏବା। ଏ, ଭାଗୁଛେ ନା ଗୁଟେ। କାହୁଆ? ଏଟା ଆମର ଗୁଡ଼ି। ଦେଖ, ବୁଢ଼ା ଯିବା ପରେ ଦୁଇ ଲୋକ ପୂଜା କରସନ୍ ଏନ। ତ ଏଇ ସାଇଡ୍ ଆମର୍ ଘରଟେ ଚାଲିଛେ, ଆଉ ଏଇ ସାଇଡ୍ ଆମର୍ ଗାଁଟା ହେଲା। ଦେଖ। ଭଞ୍ଜା, ତମେ ଚୁଲ୍ ଚିରା ଧର। ଆର୍ ସବୁ ଧରି ସାରଲେ ଆମ ଘରକେ ଆବ ହେଲା। ସ୍ୱାମୀ, ମୁଁ ଏବେ ପିଇଥିଲା ନା ଭୋକୁଆ ନାଇଁ ତ। ଲବଡ଼େ ଦଉଛେ ହାରାମି, ଛିଗଲି ମୁନି। ଶ୍ରମିକ ବୋଲଗା। ଏଇ ଯେ ଲୋକ ସଫା ସୁତର କରୁଛୁ। ହଁ, ଏଇ ଯେ ଦେଖ, ଏଟା ମୁଇଁ ତେଲ୍ ମାରୁଛେ। ଆଉ, ଓ ମାଇ ଗଡ୍। ତ ଗାଇଜ୍, ଆମର୍ ବ୍ଲଗ୍ ଏତ୍କି ଥିଲା। ଭଲ୍ ଲାଗିଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ଆଉ ଭାଇ, ଭିଡ଼ିଓ ଡାଲବାଟା ଟିକେ ଲେଟ୍ ହେଇଯାଉଛେ, ତ ସେଥିର୍ଲାଗି ମାଫ୍ କରିଦେବ ଭାଇ, କଣ୍ଟିନ୍ୟୁ ଟିକେ ଡାଲି ନି ପାରମା। କାଏଁ ଯେ କି ଦୁଇ ଦୁଇଟା ଚ୍ୟାନେଲ୍ ଚଲାସି ଭାଇ, ଆଉ ଏନଟା ଏଡ଼ିଟିଂ କରିକିନା ହେନ ଛାଡ଼ବାଟା ଦୁଇ ଦୁଇ ତିନି ଏକା ଛାଡ଼ବାର୍ ପଡ଼୍ସି, ତ ସେଥିର୍ଲାଗି ଏକା ଭିଡ଼ିଓ ଟିକେ ଟାଇମ୍ରେ, ଟାଇମିଂ ନା ଟିକେ ନାଇଁ ଛାଡ଼ି ପାରବା। ତ ଚଲୋ ଭାଇ, ଆମର୍ ବ୍ଲଗ୍ ଏତ୍କି ଥିଲା। ଭଲ୍ ଲାଗିଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରିଦେବ।